Hey guys, welcome back to my new vlog. ତ ଆପଣମାନଙ୍କର ସାଙ୍ଗେ ସେୟାର କରବାର୍‌କେ ଯାଉଛେଁ ଆମର ତାପରେ ବ୍ଲଗ୍। ଖରମୁଡ଼ା ପଞ୍ଚାୟତରେ ଭାଲୁପତ୍ରା ଗାଁରେ ହନୁମାନ ମନ୍ଦିର ପ୍ରତିଷ୍ଠା ମହୋତ୍ସବ ହଉଛେ, ଯେନ୍ଟାକି ଆମର 27 ତାରିଖ ନୁ ଧରିକରି 31 ତାରିଖ ତକ୍ ହେବା। ଯଦି ଚ୍ୟାନେଲ୍‌ରେ ଯଦି ନୂଆ ଆସିଛନ୍ ତ ବରଗଡ଼ ବ୍ଲଗର କ୍ରିଷ୍ଣାକେ like, comment, share and subscribe କରବାର୍ ବିଲକୁଲ ନା ଭୁଲବେ। ତ ଫିଲହାଲ ଆମେ ପହଞ୍ଚି ସାରଲୁନ ଅର୍ ଆଜି ପହଲା ଦିନ ଏ, କଳସ ଯାତ୍ରା ହେବା। ତ ଆସୁନ୍ ଦେଖମା, କଳସ ଯାତ୍ରା ଷ୍ଟାର୍ଟ ହେଇ ସାରଲାନ। ସୋ ଗାଇସ୍, କଲସ୍ ଯାତ୍ରା ତ ଏବେ ଷ୍ଟାର୍ଟ ହେଇ ସାରଲାନ, ଯେନ୍ଟାକି ଆମର୍ କଲସ୍ ବୁଡ଼ାବାର୍ ଲାଗି କେନାଲ୍ ନିକେ ଯାଉଛନ୍। ତ ଲାଇନ୍ ଲାଗି କରି ସଭେ ଦୁଇ ଦୁଇ ଲାଇନ୍, ଦୁଇ ଦୁଇଟା ହେଇକରି ଯାଉଛନ୍। ତାର୍ ପରେ ପରେ ଏବେ କଲସ୍ ବୁଡ଼ାବେ। କଲସ୍ ବୁଡ଼େଇ ସାରଲା ପରେ କଲସ୍ ଧରିକରି ଫେର୍ କିନି ଆସବେ ଆମର୍ ମଣ୍ଡପରେ। ମଣ୍ଡପନୁ ଆନିକରି ରଖବେ ଆର୍ ପୂଜା ପାଠ ଇନୁ ଷ୍ଟାର୍ଟ ହେଇକରି ଯଜ୍ଞ ଷ୍ଟାର୍ଟ ହେବା। ତ ଉମ୍ମିଦ କରୁଛେଁ ଭିଡ଼ିଓଟା ଆପଣମାନଙ୍କୁ ବହୁତ ଭଲ ଲାଗୁଥିବା। ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ବରଗଡ଼ ବ୍ଲଗର କ୍ରିଷ୍ଣାକେ like, comment, share and subscribe କରବାର୍ ବିଲକୁଲ ନା ଭୁଲବେ। Thank you for watching.